ଏଇଟା ମୁଇଁ ଉପରେ ପୂଜା କରୁଛେଁ। ଉପରର୍ ସବୁ ପୂଜା ପାଠ ସରଲାନ। ଦେଖୁନ୍ ମୋର୍ ଝୁଟି। ଇଟା ମୁଇଁ ଝୁଟି ଦଉଛେଁ, ଆଉ ବାହାରର୍ ଝୁଟି ମୁଇଁ ସବୁ ଦେଇଦେମି, ଆଉ ନାନୀ ସବୁ କାମ୍ ଧାମ୍ ସରଲା ପରେ ଭିତରଟା ଦେବେନ। ହ୍ୟାଲୋ ଫ୍ରେଣ୍ଡସ୍, ଆଉ 10 ବାଜଲାନ, ଆଉ ତଲର୍ ସବୁ କାମ୍ ଧାମ୍ ବି ସରିଗଲାନ। ତ ଇହାଦେ ମୁଇଁ ଆମର୍ ଉପରର୍ ଝୁଟି ଦେମି। ଆପଣମାନେ ଦେଖିପାରୁଥିବେ, ଏଇଟା ମୁଇଁ ପିଠଉ ରଖିଛେଁ। ତ ଇହାଦେ ଉପରର୍ ଝୁଟି ଝୁଟା ଦେଇକରି ତାପରେ ହେଇକରି ଶୋଇମି, ତ ନାଇଁ ହେଲେ ଜଲ୍ଦି ବହୁତ କାମ୍ ପଡ଼ିଯାଏସି, ଆଉ ସକାଲେ ଝୁଣ୍ଟି ଦେଲେ ବିଲକୁଲ ଟାଇମ୍ ନାଇଁ ହୁଏ। ତ ମୁଇଁ ଇହାଦେ ଝୁଣ୍ଟି ଦଉଛେଁ। ସମକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ ଆଉ ଆମେ ବି ବହୁତ ଭଲ୍ ଅଛୁଁ। ତ ଆଜି ହଉଛେ ଗୁରୁବାର ସେକେଣ୍ଡ ପାଲି, ଆଉ ଇହାଦେ 5:30 ବାଜିଛେ। ମୁଇଁ ମୋର୍ ସବୁ ପୂଜା ପାଠ କରି ସାରିଲିନ। ତ ମୁଇଁ ଇହାଦେ ତଲକେ ଯାଉଛେଁ, ଆଉ ମୋର୍ ଶାଶୁ ଲକ୍ଷ୍ମୀ ବସାସନ୍, ତ ଆମର୍ କିଛି ବି ଟେନସନ୍ ନାଇଁନ, ଆମେ ଖାଲି ରନ୍ଧା ବଢ଼ା କରସୁଁ। ତ ମୁଇଁ ଇହାଦେ ତଲକେ ଯାଉଛେଁ, ତଲେ ଆପଣମାନଙ୍କୁ ଝୁଣ୍ଟି ବି ଦେଖାମି, କେନ୍ତା କରି ଆମେ କାଲି କାଟିଛୁଁ ଯେ। ଇଟା ହଉଛେ ତଲର୍ ଝୁଟି ମାନେ ଇଟା। ଇଟା ଆମେ ଏନ୍ତା କରି କାଟିଛୁଁ, ଆଉ କେନ୍ତା ଦିଶୁଛେ ଯେ ଆପଣମାନେ ମତେ କମେଣ୍ଟ କରିକରି କହେବେ। ଏନ୍ତା ମାଟିଆ ଟାଇଲ୍‌ରେ ଧଲା ଝୁଟି ବହୁତ ସୁନ୍ଦର ଦିଶୁଛେ। ଆଉ ମୁଇଁ ଉପରେ ଝୁଟି କାଟିଛେଁ ଯେ ଧଲାରେ ଧଲା ବିଲକୁଲ ବି ଜଣା ନି ପଡ଼ବା ଆଉ ଭଲ୍ ଏକା ନି ଦିଶବାର୍। ବାକି ଏନ୍ତା କଲର୍ ଟାଇଲ୍ ଥି ଯଦି ହ୍ୱାଇଟ୍ କଲର୍‌ର ଯେନ୍ ଝୁଟି ଦଉଛୁଁ, ବହୁତ ସୁନ୍ଦର ଦିଶୁଛେ। ଆଉ ଇଟା ଆମର୍ ମହାପୁରୁ ଘର୍, ଆଉ ଇଟା ମୋର୍ ଶାଶୁ ଦେଇଛନ୍ ଝୁଟି। ଆଉ ଇହାଦେ ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଗଲାନ। ଇଟା ମୋର୍ ଶାଶୁ ନଡ଼ିଆ କୁରି ଦଉଛନ୍। ଆମେ ଆଜି ଏଣ୍ଡୁରି ପିଠା ବନାମୁ, ଯେନ୍ଟା ହଲ୍ଦି ପତର୍ ପିଠା। ଆଜି ତ ନୂଆ ବିରିହି, ନୂଆ ଚାଉଲ୍ ଲାଗ୍ସି। ତ ଇଟା ମୁଇଁ ପୁର୍ ଲାଗି ଗୁଡ଼୍ ବି ବସେଇଦେଲିନ। ଇଟା ବିରିହି ଚାଉଲ୍ ସବୁ ବଟା ବୁଟି କରିକି ରେଡ଼ି ହେଲାନ। ଅଧା ବିରି ବରା କର୍ମୁ ଆଉ ଅଧା ଏଣ୍ଡୁରି ପିଠା ବନାମୁ। ଆଉ ଦେଖୁନ୍, ପିଠାକେ ବି ମୁଇଁ ସିଝେଇ ଦେଲିନ। ତ ଇଟାକେ ଅଧା ଘଣ୍ଟା ଛାଡ଼ିଦେମା ଗ୍ୟାସ୍‌କେ କମ୍ କରିକରି, ପିଠା ଟିକେ ଭଲସେ ଯେନ୍ତା ସିଝବା। ଇଟା କ୍ଷୀରି ବି ବସିଛେ ଇଣ୍ଡକ୍ସନ୍‌ରେ, ତ ଟିକେ ପାନିଆ ଦିଶୁଛେ, ଆଉ ଟିକେ କ୍ଷୀରି ହେବା ତାଲି। ଇଟା ନାନୀ ତୁନ୍ ଶାଗ୍ କାଟୁଛନ୍, ଆଉ ଇଟା ଆମିଲର ମାଖନ୍ ଆଉ ମୂଲା କାଟୁଛନ୍। ଯେନ୍ସି ବି ପୂଜା ପାଠ ହଉ, ଆମିଲ୍ ଟିକେ ନି ହେଲେ ବିଲକୁଲ ବି ନି ଚଲେ ଆମର୍ ଘରେ। ତ ଇଟା ସବୁ ଆମର୍ ଇନେ ରନ୍ଧା ବଢ଼ା ଚାଲୁଛେ। ଦାଏଲ୍ ହେଇଗଲାନ, ଇଟା ଆମିଲ୍ ରାନ୍ଧମୁ। ତାପରେ ଆଜି ଚନା ତରକାରୀ କରାହେଇଛେ, କେନ୍ଥିର୍ ଲାଗି କି ପିଠା ଥି ଚନା ତରକାରୀ ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଇଟା ହଉଛେ ଆମର୍ ମହାପୁରୁ ଘର୍। ଦେଖୁନ୍, ମୁଇଁ ଆମର୍ ଲକ୍ଷ୍ମୀ ମା'କେ ଦେଖେଇ ଦଉଛେଁ, ଆଜ୍ ଯେନ୍ଟା ପୂଜା କରାହେଇଛେ। ଆଉ ଗୁଟେ ବହୁତ ବଡ଼୍ ଫୁରସତର କାମ୍ ହଉଛେ କି ମୋର୍ ଶାଶୁ ଲକ୍ଷ୍ମୀ ବସାସନ୍, ଆଉ ଆମକୁ କିଛି କରବାକେ ନାଇଁ ପଡ଼େ, ସେ ସବୁ ପୂଜା ପାଠ ସବୁ କରସନ୍। ତ ଆମକୁ ଖାଲି ରନ୍ଧା ବଢ଼ା ଡ୍ୟୁଟି ଅଛେ। ତ ରନ୍ଧା ବଢ଼ା ତ କରବାର୍ ଲାଗି ବେଶୀ ଟାଇମ୍ ନି ଲାଗେ, ହେଥିର୍ ଲାଗି ଆମର୍ ଘରେ ଜଲ୍ଦି ରନ୍ଧା ବଢ଼ା ସରିଯାଏସି। ଦୁଇ ଲୋକଟେ ଅଛୁଁ, ତ 2 ଘଣ୍ଟାରେ ରନ୍ଧା ବଢ଼ା ଖତମ୍। ତ ଇଟା ଦେଖୁନ୍, ଆମର୍ ହଲ୍‌ର ଝୁଣ୍ଟି ମାନେ ସବୁ ଇଟା। ଇ ଝୁଣ୍ଟି ମାନେ ସବୁ ନାନୀ ଦେଇଛନ୍, ନାନୀ ବହୁତ ବଢ଼ିଆ ଝୁଣ୍ଟି ଦେସନ୍ ଆଉ ବହୁତ ସୁନ୍ଦର ଦିଶୁଛେ। ଆମର୍ ଶାଶୁ ବି ସବୁ ପୂଜା ପାଠ ସାରଲେନ, ଆଉ ଇହାଦେ ଲକ୍ଷ୍ମୀ ସହସ୍ର ନାମ ପଢୁଛନ୍ ଇଟା। ସୁରପୂଜିତେ ଶଙ୍ଖଚକ୍ର ଗଦାହସ୍ତେ ମହାଲକ୍ଷ୍ମୀ ନମୋସ୍ତୁତେ। ନମସ୍ତେ ଗରୁଡ଼ାରୂଢ଼େ କଳାସୁର ଭୟଙ୍କରୀ ସର୍ବପାପ ହରେଦେବୀ। ଏଇଟା ଦେଖୁନ୍, ମୋର୍ ଶ୍ୱଶୁର ବି ଭିତରେ ପୂଜା କରୁଛନ୍। ନୂଆ ବିରିରେ ଆମେ ବିରି ବରା କରିଛୁଁ। ଆଉ ଇଟା ହଉଛେ ଏଣ୍ଡୁରି ପିଠା, ଯେନ୍ଟା କି ମୋର୍ ବହୁତ ଫେଭରାଇଟ୍ ଏ। ପିଠାପଣାରେ ବେଲେ ଆଜି ବିରି ବରା କରାହେଇଛେ, ଆଉ ଇ ପିଠା କରାହେଇଛେ, ଆଉ ଖିରି କରାହେଇଛେ। ଆଉ ଇଟା ମୁଇଁ କୁବିର ଢେଣ୍ଟିର ଯେନ୍ ବେସାରର ରେସିପି ଛାଡ଼ିଥିଲି, ସେଇ ରେସିପି ଇଟା ବହୁତ ବଢ଼ିଆ ଲାଗ୍ସି ଅରୁଆ ଭାତ ସାଙ୍ଗେ ଖାଇବାର୍ ଲାଗି। ଦେଖୁନ୍, ଇ ବେସାର୍ ବି ହେଇଗଲାନ। ତ ଆରୋ ଆଡ଼େ ମୁଇଁ ଇଟା ଚିପ୍ସ ଛାନୁଛେଁ। ଆଜି ଆମେ ଆଉ ବେଶୀ ତରକାରୀ ନାଇଁ କରିନ, ଚନା ତରକାରୀ କରାହେଇଥିଲା, ତ ହେଥିର୍ ଲାଗି ଭାବଲୁ କି କଦଲୀ ଆଉ ଫୁଲକୁବିର ଚିପ୍ସ କରିଦେମୁ ବୋଲିକରି। ଆଉ ଇଟା ଇଣ୍ଡକ୍ସନରେ ଭାତ୍ ବସିଛେ। ଇଟା ଆମିଲ୍ ବି ହେଇଗଲାନ। ଆଉ ଇଟା ଚନା ତରକାରୀ, ଚନା ଆଲୁ ତରକାରୀ। ତରକାରୀ ବି ମୁଇଁ ରାନ୍ଧି ସାଇଲିନ, ଆଉ ଇଟା ଶାଗ୍ ବି ରାନ୍ଧି ସାଇଲିନ। ଦେଖୁନ୍, ଇଟା ମୁଇଁ କଦଲୀ ଭଜା ଭାଜୁଛେଁ। ତ ଇଟା ମୁଇଁ କଦଲୀ ଭଜା ଭାଜୁଛେଁ। ଇଟା କୁବି ଭଜା ବି ହେଇଗଲାନ ଅଧା, ଆଉ ଅଧାକେ ଛାନମି ଇହାଦେ। ଇହାଦେ ରନ୍ଧା ବଢ଼ା ବି ସରିଗଲାନ, ଆଉ ଇଟା ମୋର୍ ଶାଶୁ ଭୋଗ ଲଗଉଛନ୍, ଦେଖୁନ୍। ରାଧା କୃଷ୍ଣାୟ ରଘୁନାଥାୟ ବଳଭଦ୍ରାୟ ଭଗବତେ ବାସୁଦେବାୟ ସର୍ବଦେବେଭ୍ୟୋ ସର୍ବଦେବୀଭ୍ୟୋ ସ୍ୱାହା ନମଃ। ଉଦାନାୟ ସ୍ୱାହା, ସମାନାୟ ସ୍ୱାହା, ବ୍ୟାନାନାୟ ସ୍ୱାହା। ଘରେ ଶାଶୁମାନେ ଥିଲେ ଏଇଟା ଗୁଟେ ସୁବିଧା, ପୂଜା ପାଠରୁ ପୁରାପୁରି ଫୁରସତ୍ ଏ। ଆଉ ମୋର୍ ଶାଶୁ ବହୁତ ପୂଜା ପାଠ କରସନ୍। ତ ଇଟା ତଲର୍ ବି ଭୋଗ ଲାଗ୍ଲାନ, ତ ମୁଇଁ ଉପରେ ବି ଟିକେ ଭୋଗ ଲଗେଇଦେମି, ଆଉ ତାପରେ ଲକ୍ଷ୍ମୀ ପୁରାଣ ପଢ଼ବାର୍ ଅଛେ କାଲି। ଓମ୍ ଲକ୍ଷ୍ମୀ ନାରାୟଣ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୁଇଁ ଉପରକେ ଆସ୍ଲିନ, ଆଉ ଟାଇମ୍ 9:30 ବାଜିଛେ, ଆଉ ତଲର୍ ସବୁ ରନ୍ଧା ବଢ଼ା ପୂଜା ପାଠ ସବୁ ସରଲାନ। ତ ଇଟା ମୁଇଁ ଲକ୍ଷ୍ମୀ ପୁରାଣ ବହି ପଢ଼ବାର୍ ଲାଗି ବସିଛେଁ। ତ ଲକ୍ଷ୍ମୀ ପୁରାଣ ପଢ଼ି ସାରଲା ପରେ ତାପରେ ମୋର୍ ପୁରାପୁରି ଫୁରସତ୍ ଅଛେ। ଆଉ ଇଏ ବି ଛକ୍ ଆଡ଼େ ଯାଇଛନ୍, ନାଇଁ ଆସବାର୍ ତାଲି। ତ ତାକର୍ ଆବାର୍ ଆଗରୁ ମୁଇଁ ବହି ବୁହା ପଢ଼ିକରି ପୂଜା ପୂଜି ସବୁ ସାରି ଦେଇଥିସି। ଏଇଟା ପୁରା ଫୁରସତ୍, କିଛି ବି କାମ୍ ଧାମ୍ ଆଉ ନାଇଁନ। ଆଉ ଇଶା ଦେଖୁନ୍ ଶୁଇଛେ ତାଲି, ଏତ୍କି ବେଲ୍ ହେଲାନ ଆଉ ନାଇଁ ଉଠବାର୍ ତାଲି। ମାମା ଉଠ, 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 ଉଠ। ଆଉ ଶୀତ୍ ଦିନେ ବି ଆମର୍ ଦେଖୁନ୍ ସବୁବେଲେ AC ଚାଲିଥିସି 24 ଘଣ୍ଟା। ମତେ ଟିକେ ଥଣ୍ଡା ନି ହେଲେ ନିଦ୍ ନି ଲାଗେ। ଇଟା ଦେଖୁନ୍, ଇଟା ଆମର୍ ଉପରର୍ ଝୁଟି। ଯଦି ଟାଇଲ୍ ମାଟିଆ ହେଇଥିବା କି କଲା ବି, ଯଦି ମାର୍ବଲ ଉପରେ ବି ଝୁଟି କାଟବେ ତ ବହୁତ ସୁନ୍ଦର ଦିଶସି। ଆଉ ଧଲା ଟାଇଲ୍ ଉପରେ ଝୁଟି କାଟଲେ ବି ହେତ୍କି ଭଲ୍ ନାଇଁ ଦିଶେ। ଆଉ ତଲର୍ ଝୁଟି ଆମର୍ କେତେ ସୁନ୍ଦର ଦିଶୁଥିଲା ଦେଖୁନ୍। ଆଉ ଇଟା ହଉଛି ଆମର୍ ଉପରର୍ ଝୁଟି ଇଟା, ଯେନ୍ଟା କି ମୁଇଁ କାଲି ରାତି କାଟିଥିଲି, ଆପଣମାନେ ଦେଖିଥିବେ ଭିଡ଼ିଓରେ। ତ ଏଇଟା ସବୁ କାମ୍ ଧାମ୍ ସରଲା ପରେ ଟିକେ ବାହାରେ ବସିଛୁଁ, ଆଉ ନାନୀ ଏଇଟା ଉପରକେ ଆସିଛନ୍। ଏଇଟା ଆମେ ବାହାରେ ଖରା ତାପୁଛୁଁ। ମୋର୍ ଭାଞ୍ଜିର 20 ତାରିଖ ପିନ୍ଧାନି ଅଛେ ଅନୁଗୁଲରେ, ତ ଆପଣମାନଙ୍କୁ ସେ ବ୍ଲଗ୍ ବି ଦେଖାମି। ଆଉ ଏଇଟା ବସିକିରି ଆମେ ଡିସ୍କସନ୍ କରୁଛୁଁ ଯେ କାଣା କାଣା ଘିନା ବିକା ହେବା ବୋଲିକିରି। ତ ଏଇନେ ଛୁଆମାନେ ବି ଅଛନ୍ ଦୁଇଟା। ଆଉ ଏଇଟା ଆୟୁଷ ବି କହୁଛନ୍ ମତେ ଡ୍ରେସ୍ ଘିନି ଦିଅ ବୋଲିକିରି। ଆଉ ଇଶା ତ ଡିସାଇଡ଼୍ କରି ନି ପାରବାର୍ କାଣା ଘିନବା ସେ ଯେ। ଆଉ ଏଇଟା ଶୁଇକିରି ଉଠିକିରି ଇହାଦେ ଆସୁଛେ ଦେଖୁନ୍। ଚପଲ ଦୁକାନୁ ଘିନିଦେମା। ମତେ ଲେକିନ୍ ଇହାଦେ ଗୁଟେ ନେଲ୍, ଇହାଦେ ମଗାମି 200 ଟଙ୍କା। ମୋର୍ ତମେ ହୁଡ଼ି କ୍ୟାନସେଲ୍ କରିଦେଲ, ଇହାଦେ ମତେ ହେଟା ଦରକାର। ଇହାଦେ। ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ ମାନେ ଭଲ୍ ଲାଗୁଛେ ତ ପ୍ଲିଜ୍ ଗୁଟେ ଲାଇକ୍ କରିଦଉନ୍ ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ ଯଦି ପହଲା ହେଇକରି ଦେଖୁଛନ୍ ତାହେଲେ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦଉନ୍। ତତେ ଲାଗବା ମୋର୍ ନୁ ଟିକେ ଭୁସ୍କା ହେ ନା? ନାଇଁ, ମୋର୍ ନୁ ପତଲା ହେଇଯାଇଛେ। ଏସା କା ଲାଗବା। ଏସ୍, ଏସ୍, ପ୍ୟାଣ୍ଟରେ କେବେ ଏସ୍ ଦେଖିଛୁ? ହଁ। ତ ଦେଖୁନ୍, ଇ ଶାଢ଼ୀ ଗୁଟେ ମୁଇଁ ଅର୍ଡ଼ର କରିଥିଲି, ଆଉ କେନ୍ତା ଦିଶୁଛେ ଯେ ଇ ଶାଢ଼ୀ ବି କହେବେ ଆପଣମାନେ। ବହୁତ ଭଲ୍ ଲାଗଲା ଇ ଶାଢ଼ୀ ମତେ। ଏବେ ଯେନ୍ ଅନଲାଇନ୍ ଯେନ୍ ବିଜନେସ୍ କରୁଛନ୍ ସବୁ ଲେଡ଼ିଜ୍ ମାନେ ଘରେ ବସିକରି, ଜଣକର୍ନୁ ମୁଇଁ ଏଇଟା ଅର୍ଡ଼ର କରିଥିଲି, ଆଉ ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ଆଉ ତାର୍ ରେଟ୍ ହଉଛେ 1700। ତ ଏଇଟା ଖାନା ପିନା ବି ସବୁ ଚାଲିଛେ ଆମର୍ ଘରେ। ଏ ତାଙ୍କୁ ଖାଇବାର୍ ଲାଗି ଦେଇଦେଲିନ, ତାପରେ ମୁଇଁ ବଢ଼ା ବଢ଼ି କରିକି ଖାଏମି। ଆଉ ମୁଇଁ ଗୁଟେ ସିନେମାଟେ ଦେଖୁଥିଲି ବାହାରେ ହଲ୍ରେ, ତ ତ ସେନେ ମୁଇଁ ବସିକରି ଇଟା ଖାଉଛେଁ। ଆଉ ଇଟା ଆପଣମାନେ ଦେଖିପାରୁଥିବେ କାଣା କାଣା ଆମର୍ ଜିନିଷ୍ ଆଜି ରନ୍ଧା ହେଇଥିଲା। ମୁଗ୍ ଦାଏଲ୍ ହେଇଥିଲା, ଆମିଲ୍ ହେଇଥିଲା, ଭାତ୍ ହେଇଥିଲା, ଆଉ ଚନା ଆଲୁ ତରକାରୀ ହେଇଥିଲା, ଖିରି ହେଇଥିଲା, ଆଉ କଦଲୀ ଆଉ ଫୁଲକୁବିର ଚିପ୍ସ ହେଇଥିଲା, ଶାଗ୍ ହେଇଥିଲା, ଆଉ ବେସର ହେଇଥିଲା। ଆଜି ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି କହେବେ, ଆଉ ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବେ। ଆଉ ଯଦି ପହଲା ହେଇକରି ଦେଖୁଛନ୍, ତାହେଲେ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଫେର୍ ଘାଏ ଦେଖା ହେବାର୍ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।